ଖନେ ଦୁଇଟା ହେଇଛନ୍। ହଏ, ଦୁଇଟା ହଉ କି ଚାରିଟା ହଉ, କାଣା କାଣା ଦୁଇଟା ହେଇଛନ୍? ବାବୁଟେ ଆର୍ ପିଲାଟେ। ହଁ, ତୁମେ କେନ୍ତାଟା ଗୁଟେ ହୋ, ବାବୁଟେ ଆର୍ ପିଲାଟେ ଅଲଗା ଅଲଗା, ବାବୁ ଆର୍ ପିଲା। ହଁ, ବାବୁ ଆର୍ ପିଲା ଅଲଗା କଲେ ନାଇଁ ସେ। କେନ୍ତା କରି ଅଲଗା ହେବା? ହେନ୍ତା ବୁଝିଲ। ହଁ। ବାବୁ ବୋଲେ ଟିକେ ବଡ଼ ହେଲାନ। ବାବୁ ବୋଲେ ବଡ଼ ହେଲାନ। ଟିକେ ବଡ଼ଖା ହେଲାନ। ହଁ। ପିଲା ବୋଲେ ପିଉଛେ ତା। ହେ ପିଆ ଛୁଆକେ ଛାଡ଼ିକିରି ଆଇବା। ଏତେ କେନ୍ତା ସେ ଡାକ ବୋଲି ଦେଲ ତୁମେ? ଡାକ ବୋଲେ ହେ ଛୁଆକେ ତାର ସେ ଡବା ଗୁରସ୍ ଗୁରସାନି ଧରାଲେ ହେଲେ ଆଇବା କେଁ? ଓହୋ। ହେ ଛୁଆ ଢେଣ୍ଟି ଛାଡ଼ିଦେଲେ କାନ୍ଦସି। ହଁ, ହଁ, ହଁ। ବୋଇଲେ ହେନ୍ତା ଡାକଲେ ଯାଇକିରି ଆଇବେ? ହଁ, ଦୁତିକେ ଟିକେ ରସେଇ ବସେଇକିରି ଡାକ। ଦୁତି ତ ରସାଲିଟା ଜାନିଛ। ହଁ, ହଁ। ମାଷ୍ଟରକେ ପଚର। ଏକଲାରେ ଭେକଲା। କେତେବେଲେ କେନ୍ କଥାରେ ମାନଧାତା ବୋଲଛେ। ଆରେ ବିଲେଇ ଖାଲା। ଜୁଡ଼ିକେ ଘୁଡ଼ି ନି ପାରେ ବୋଲୁଛେ। ବେ। ଦୁତି ନି ଆସଲେ କାମ ବି ନି ପାରେ। ନି ପାରେ, ଏକଲାରେ ଭେକଲା। ବାବୁ, ଷ୍ଟୋରି କେନୁ ଆରମ୍ଭ ହେସି ଯେ ଲୋକ୍ ସୋର୍ ନି ପାଇବାର୍ ତାଲେ? ଏ ବୁଆ ହେସି, ଆଜ ମାଷ୍ଟର ସବ୍ କମାଲ। ଆଜ ମାଷ୍ଟର କମାଲ ସବ୍। ବା ମାଷ୍ଟର କାଁ କରୁଛନ୍ ଯେ ତୋତେ? ଗାଡ଼ିକେ ସବ୍ ବ୍ରେକ୍ ଡାଉନ୍ ପକେଇ ଦେଇଛନ୍ ଯେ ମା। ସଖା, ତ କେନ୍ତା ଡାକଲେ ଆସବେ? ଏ ବୁଆ, ଟିକେ ପେରମେଇ ଦେ। ଟିକେ ଗୁଲଗୁଲା ହେଇକି ଡାକମା। ଗୁଲଗୁଲା ସୁଲସୁଲା। ସାନ୍ଟାକେ ଧର। ଗୁଲଗୁଲା ସୁଲସୁଲା ପୁଲପୁଲା ହୋ। ଆରେ ଡଁଡ଼ ଗୀତ ପଦେ ଶୁନ। ଛାଡ଼ି ଦେ। ଡଁଡ଼ ଗୀତ ମାନେ କେନ୍ତାଟା ଯେ? ସଖା, ଦୁତି ସଜନୀ ରେ ଗୁପର ଗୁମାନୀ ରେ। ଏ ବୁଆ, ତୁଇ କାନ୍ଦୁଛୁ କାଁ? ତୁଇ କାନ୍ଦୁଛୁ? ଆରେ ମୋର୍ ସେ କଥା ନାଇଁ କହନ ସଖା। ଦୁତି ସଜନୀ ରେ ଗୁପର ଗୁମାନୀ ରେ, ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କଳା କହ୍ନେଇ। ହଉଥିବେ, ହଉଥିବେ, ତୋର ଗୁଲଗୁଲା ଦେଖିକିରି ଦୁତି ତାର ସେଟା ଛିଡ଼ି ଯାଉଥିବା। ସଖା, ଦୁତି ସଜନୀ ରେ ଗୁପର ଗୁମାନୀ ରେ। ଦୁତି ସଜନୀ ରେ ଗୁପର ଗୁମାନୀ ରେ। ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କଳା କହ୍ନେଇ। ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କଳା କହ୍ନେଇ। ସଖା ହୋ, ମୋର କାମ କାଣା ଜାନିଛ ସକାଲ ପାଇଲେ? ଯଦି ବାସି ଦୁରା ଖାଇଦେଲି, ମୋର କାମ ହଉଛେ ଗାଏ ଚରାବାରଟା। କେ ବୁଆ ତୁଇ ଗାଏ ଚରୁଆ? ହେତିର୍ ତ ଗାଏ ଚରୁଆ ବୋଲସନ୍ ମତେ ବୋ। ଆର୍ ହଲ୍ ନି ଚରୁ? ହେଟା ସବୁ ମିଛଟା। ତ ଆଜି କାଣା ହେଇଛେ ଜାନିଛ? ଆଜି ଯେତେବେଲେ ମୋର ଗାଏ ଦାମୁରକେ ଧରିକରି ମୁଇଁ ଯମୁନାକେ ପଲେଇ ଯାଇଛେଁ ବୃନ୍ଦାବନକେ, ସେନେ ଛାଡ଼ି ଦେଇଛନ୍, ମୁଇଁ ଯେତେବେଲେ କଦମ ତଲେ ଅଛେଁ ବାବୁ, ସେନେ ଏନ୍ତା ଦେଖିଦେଲି ଯେ କାଣା ହେଇଥିଲା ଜାନିଛ? କାଣା ହେଇଥିଲା ରେ ବା? ଦେଖିଦେଲି ଆଜି ଯମୁନାର ପାଏନ୍ଥି ଫୁଲ ଗୁଟେ ଫୁଟିଥିଲା। ଏ ସେନୁ କେନ୍ତା ହେଲା ଗା ବା? ତୁଲି ଏନ୍ଥି ତ ବୋଲଛ? ହଏ। ସଖା, ଦେଖିଦେଲି ଆଜି ଯମୁନାର ପାଏନ୍ଥି ଫୁଲ ଗୁଟେ ଫୁଟିଥିଲା। ଚାଲି ଚାଲି ସେ ଫୁଲ ଗୋପକେ ଆଏଲା ଯେ ସେନୁ ଆର୍ ଦେଖି ନାଇଁ ହେଲା। ବୋଲେ ତୁଇ ଆମକୁ ଯେତେ ଦେଖିଲୁ ଭକୁଆ ବଲ୍। କାଁ ହେଲା? ନାଇଁ, ନାଇଁ, ହେ ଫୁଲ ମେକର ଗୋଡ଼ ହାତ ଅଛେ ଯେ ଫୁଲ ମାନେ ଚାଲୁଛନ୍, ତୁଇ କାଁ ଫୁଲର ଫୁଲ ଦେଖିଛୁ? ଆଚ୍ଛା, ତୁମେ କେନ୍ ଫୁଲର କଥା କହୁଛ? କଇଁ ଫୁଲ, ଗୁଲାପ ଫୁଲ, ମଲି ଫୁଲ। ହେନ୍ତା ଏ। ହଁ। ସଖା, ଆର୍ ଚେହେରା ଦେଖୁ ମାନେ କାଁ ବୋଲବେ ଜାନିଛୁ? ଟିକେ ଦେଖିବେ ଆର୍ ସି ପଲାବେ କେବେ। ହଏ। ଆରେ ଦେଖିଦେଲି ଆଜି ଯମୁନାର ପାଣିଥି ଫୁଲ ଗୁଟେ ଫୁଟିଥିଲା। ଭାବ ଅର୍ଥ ମିନିଂ ବୁଝ, ବିପିନ ଜାଲ ମିଛେ ଦଣ୍ଡରତ୍ନ ଉପାଧି ନି ପାଏ। ହଏ। ଦଣ୍ଡ ମହର୍ଷି ଉପାଧି ନି ପାଏ। ହଏ ରେ ବା। ଅଟଲ ନି ପାଏ। ବାବରେ। ହେଇଥିତା କବା ଯେ କାଁ କରବୁ ଆର୍ ମାଷ୍ଟର ସବୁ ଗୁନ୍ଦରେ। ତୁଇ ଖାଲି ମାଷ୍ଟରକେ ଦେଖୁଥା ନା। ନାଇଁ, ନାଇଁ। ଆରେ ଦେଖିଦେଲି ଆଜି ଯମୁନାର ପାଏନ୍ଥି ଫୁଲ ଗୁଟେ ଫୁଟିଥିଲା। ଚାଲି ଚାଲି ସେ ଫୁଲ ଗୋପକେ ଆଏଲା ଯେ ସେନୁ ଆର୍ ଦେଖି ନାଇଁ ହେଲା। ଘରେ, ଆମର ଗୋପପୁରେ ଥିବା କାର ଘରେ। ମୋର ତ କଲଜା ହେଉଛେ ହାନି, ମୋର ତ ଆଖିରୁ ଝରୁଛେ ପାନି। ଦୂତୀ ସଜନୀ ରେ ଗୋପର ଗୋମାନେ ରେ, ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କଳା କହ୍ନେଇ। ବାବୁ, ଆଜି ଯାକର ମୁଇଁ ଇ ଗାଁ ଥି ଶୁନୁଛେଁ ଯେ ଜ ନ ବୋଲିକରି। ମୁଇଁ ଯେତେ ଦିନ ଡୋର୍ ନାଚିଲି ନା, କେନ୍ସି ଗାଁ ଥି ମତେ ନାଇଁ କହେବାର ତାଲ୍ ଯେ ଜ ନ ବୋଲିକରି। କେତେବେଲେ କେନ୍ କଥା ଗୋ ମାନଧାତାର। ପାଏନ୍ ବରସୁଛେ, ଛେକ, ଇନ୍ଦର ରଜାକେ ଛେକ। ଛେକ ଇନ୍ଦର ରଜାକେ। ହଏ। ଇନ୍ଦର ରଜାକେ ଛେକ। ସଖା। ଦୂତୀ ଆଲେ ଭଲ୍ ହେବା। ଭଲ୍ ହେବା ମୁଇଁ ବି ଜାନିଛେଁ। ଏକଲାର ଭେକଲା ମୁଇଁ ହେଲେ ନି କହେବା। ତ କେନ୍ତା ହେଇଛେ ସଖା? କେନ୍ତା ହେଇଛେ? ସେନୁ କେନ୍ତା ହେଲା? କେନ୍ତା ହେଲା? ଆରେ ସେ ଫୁଲ ବାବୁ କାଏଁ ଥି ତିଆରି, କିଏ ଥିଲା ତାକେ ଗଢ଼ି? ରାନୀକେ, ଧନକେ, ସୁନାକେ କିଏ ଥିଲା ମୋର ଗଢ଼ି? ଦିହି ସାରା ତାର ବୁଟା ପଡ଼ିଥିଲା, ପିନ୍ଧିଥିଲା ଯେନ୍ ଶାଢ଼ୀ। ଆରେ ସେ ଫୁଲ ବାବୁ କାଏଁ ଥି ତିଆରି, କିଏ ଥିଲା ତାକେ ଗଢ଼ି? ଦିହି ସାରା ତାର ବୁଟା ପଡ଼ିଥିଲା, ପିନ୍ଧିଥିଲା ଯେନ୍ ଶାଢ଼ୀ। ବୋଲୁଛେ ବିପିନ ବାସରେ ମୋର୍ ଧନ, ବୋଲୁଛେ ବିପିନ ବାସରେ ମୋର୍ ଧନ, କା ଆସରେ ମୋର୍ ଧନ। ସଖା, ମୋର୍ ତ କଲଜା ହେଉଛେ ହାନି, ଫୁଲର ଲାଗି ମୋହର ଖାଏମି। ଦୂତୀ ସଜନୀ ରେ ଗୋପର ଗୋମାନେ ରେ, ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କଳା କହ୍ନେଇ। ସଜନୀ ଆସଲେ ଅଟକେଇ କରି ରଖିଥିବ। ଯଦି ତମକୁ ପଚରାବେ, କହେବ, "ସଜନୀ, ତମକୁ ସେ ଗୋପପୁରର ବାବୁ ଡାକୁଥିଲେ" ବୋଲିକରି କହେବ। ମୋର୍ ଆସବାର ଯାକ ଅଟକେଇ କରି ରଖିଥିବ। ହଇ କି ଦୂତୀ ସଜନୀ, ତୁମେ ଅତି ଶୀଘ୍ର ଚାଲି ଆସ ଗୋ ମୋର୍ ଧନ। ତୁମେ ଯେନ୍ ନ ଥିଲେ ବି ଗୋ ମୋର୍ ରାନୀ, ଜଲଦି ପଲେଇ ଆସ ମୋର୍ ନୂଆପଡ଼ା ଢେକି ମୁଡ଼େ। ଅତି ଶୀଘ୍ର ପଲେଇ ଆସ। ନାଇଁ, ନାଇଁ, ଦୂତୀ ହଉଛନ୍ ଛୁଆ ପିଲାର ମା ହେଲେନ। ଛୁଆ ପିଲାର ମା ହେଲେ ଯେ କାଁ ହେଲା? ଦୂତୀ।